ବନରୁ ଜନ୍ମ ହେଇଥିଲି ରାଧା। ହଁ, ହଁ। ମତେ ସମସ୍ତେ ପଦ୍ମିନୀ ନାରୀ ବୋଲି କରି କହେସନ୍। ଓହୋ, ବେଲେ ତମର ଇହାଦେ ତମେ ପଦ୍ମ ଫୁଲ ବନେଇଛ ଯେ ତମେ ହଉଛ ପଦ୍ମିନୀ। ଆଉ ତମେ ଲାଲ ଲାଲ ଡ୍ରେସ ପିନ୍ଧିଛ ଯେ ତମେ କାଁ? ଗୁଲାପୀଟା ହେ। ଗୁଲାପୀ। ଏ ଗୁଲାପିଣୀ, ଏ ଗୁଲାପିଣୀ। ବଡ଼ ସିଆଙ୍ଗଲା ନାଇଁ ତ। ନାଇଁ, ସେଲା। ବୋଇଲେ ତମେ କେନ୍ତା କରି ଚିହ୍ନି ପାରମୁ କହୁଛ? ହଁ, ବୋଇଲେ ଆମେ କେନ୍ତା କରି ଜାନମା ଯେ କେନ୍ଟା ହସ୍ତିନୀ, ପଦ୍ମିନୀ, ଶଙ୍ଖିନୀ, ଚିତ୍ରିଣୀ ବୋଲି? ସେ ଏନ୍ତା ଏଇ ଟୁକୁଲ ଲୋକରେ ପଜ ବାଜ କେ ଲେଖା ହେଇଥିବା। ଲେଖା ହେଇଥିବା। ଶୁଣ, କହି ଦଉଛେଁ। ଆଗୋ ପଦ୍ମିନୀ ପଦ୍ମଗନ୍ଧାଶ୍ଚ ଧୀର ଚିତ୍ରିଣୀ। ଆରେ ହସ୍ତିନୀ ମଦଗନ୍ଧାଶ୍ଚ ଶୁଣ ସୁଜାନୀ। ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ସୁଜନ ହୋ ଶୁଣ ସୁଜନେ ଦେଇ ମନ। ପୁରାଣ ହୋ କରି କହୁଛି ମୁଇଁ ପୁରାଣର। ପଦ୍ମିନୀ ପଦ୍ମଗନ୍ଧାଶ୍ଚ, ହଁ, ହଁ। କ୍ଷୀରଗନ୍ଧାଶ୍ଚ ଚିତ୍ରିଣୀ, ଚିତ୍ରିଣୀ। ହସ୍ତିନୀ ମଦଗନ୍ଧାଶ୍ଚ, ହୟ ଗୋ। ମୀନଗନ୍ଧାଶ୍ଚ ଶଙ୍ଖିଣୀ। ପଦ୍ମିନୀ ନାରୀ ଯଦି ସଭା ମଧ୍ୟରେ ଚାଲି ଯାଉଥିବା, ହଁ, ହଁ। ତାର ଦେହରୁ ପଦ୍ମ ଫୁଲ, ପଦ୍ମ ଫୁଲ ପରି ବାସ୍ନା ଆସୁଥିବା। ଆସବା। ଆଜକାଲ ସେଣ୍ଟ ମାରି ନା, ଅର୍ଧାରୁ ବି ପଦ୍ମ ଫୁଲ, ପଦ୍ମ ଫୁଲ ବନେଇ। ପଦ୍ମିନୀ ପଦ୍ମଗନ୍ଧାଶ୍ଚ କ୍ଷୀରଗନ୍ଧାଶ୍ଚ ଚିତ୍ରିଣୀ। ହୟ ଗୋ। ଚିତ୍ରିଣୀ ନାରୀ ଦେହରୁ ସବୁବେଳେ କ୍ଷୀର କ୍ଷୀର ବାସ୍ନା। ହଁ, ହଁ। ଇ ଅମୁଲ ଅମୁଲ ନାଇଁ ବାସେ? ନାଇଁ, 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 କ୍ଷୀର କ୍ଷୀର। ହଁ। ହସ୍ତିନୀ ମଦଗନ୍ଧାଶ୍ଚ। ହୟ ଗୋ। ହସ୍ତିନୀ ନାରୀ ଦେହରୁ ମଦ ମଦ ବାସ୍ନା ଆସୁଥିବା। ଆସବା। ଶଙ୍ଖିଣୀ ମୀନଗନ୍ଧାଶ୍ଚ। ହଁ। ମୀନ ବୋଲନ୍ତେ ମାଛ। ମାଛ। ମାଛ ଯେନ୍ତା ବିସର ମାରସି, ହଁ। ହସ୍ତିନୀ ନାରୀ ଦେହରୁ ହେନ୍ତା ବାସ୍ନା। ହୟ ଗୋ। ଗୋଟେ କଥା ପୁତା, ଗୋଟେ କଥା ପୁତା। କାଇଁ କଥା ପୁତା? ବୋଇଲେ ଆମର ବାବୁ ଲୋକେ ଏଇଟା ତମ ଫସାବା ବୁଦ୍ଧି କରୁଛନ୍। ଏଟା ନାରୀ ଶିକ୍ଷା କଥା। ନାରୀ ଶିକ୍ଷା ଯେ, କେନ୍ ନାରୀ କେନ୍ତା ଗନ୍ଧୁଛେ ବୋଲି କେତେ ଟୁକି ଲୋକ ଏଇଟା ଶୁଣେ ଶୁଣେ। ଗାଁର ସାର୍। ଗୋଟେ କେ ଶୁଣେଇ ଦେଲୁ ଛାଡ଼। ଆର୍ ଗୋଟେ କେ ଯେ ତୁମେ କହବା ଲାଗି କାଣା ଚାହୁଁଛ ଯେ ସିଧା ସିଧା ମତେ କୁହ। ବୋଇଲେ ଏନ୍ତି ଦୁରିଆ ନୁ ଚିହ୍ନି ହେବା କି ନାଇଁ, କେନ୍ଟା ଶଙ୍ଖିନୀ, କେନ୍ଟା ପଦ୍ମିନୀ, କେନ୍ଟା ହସ୍ତିନୀ, କେନ୍ଟା। ଓ, ପିଲା ଠିକ ଚାଲାକ ଅଛନ୍ ଲୋ। ହଁ, ହଁ। ବୋଇଲେ କେନ୍ତା କରି ଆମେ ଦୁରିଆରୁ ଜାଣି ପାରମା କେନ୍ଟା କେନ୍ ନାରୀ ବୋଲି କରି। ଆଗୋ ପଦ୍ମିନୀ ପାଦ ସଭାଶ୍ଚ କେଶ ଚିତ୍ରିଣୀ। ଆର୍ ହସ୍ତିନୀ ଉରୁ ସଭାଶ୍ଚ ଶୁଣ ସୁଜାନୀ। ଏ ମା ପଦ୍ମିନୀ ପାଦ ସଭାଶ୍ଚ କେଶ ଚିତ୍ରିଣୀ। ଆର୍ ହସ୍ତିନୀ ଉରୁ ସଭାଶ୍ଚ ଶୁଣ ସୁଜାନୀ। ଆଗୋ ଶଙ୍ଖିଣୀର ମୁଖ ସତେ ଦିଶୁଥାଏ ଶୋଭାବନ। ଆର୍ ଶଙ୍ଖିଣୀର ମୁଖ ସତେ ଦିଶୁଥାଏ ଶୋଭାବନ। ସୁଜନ ହୋ, ଶୁଣ ସୁଜନେ ଦେଇ ମନ। ପୁରାଣ ହୋ, ଖୋଲି କହୁଛି ମୁଇଁ ପୁରାଣର। ए, रात को आऊंगा मैं, तुझे ले जाऊंगा मैं, रात को आऊंगा मैं, तुझे ले जाऊंगा। चोरी से आना, चुपके से आना, अच्छी नहीं दिल्लगी मुझसे। छी, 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 छी। मुझसे शादी करोगे? ଇ ନନି, ହଁ, ହଁ। ତୁମେ କହେଲ ଯେ ଦୁରିଆରୁ ଆମେ କେନ୍ତା କରି ଚିହ୍ନି ପାରମା? ହଏ ଗୋ। ପଦ୍ମିନୀ ନାରୀ ତାର ଦୁଇଟା ପାଦ, ଗୋଡ଼ର ପାଦ, ହଁ। ପଦ୍ମ ଫୁଲ ପରି ସୁନ୍ଦର। ହଏ ଗୋ। ଫେଲେରିଆ ତମର। ତୁମେ ନାଇଁ ଦେଖବାର କେ ପଦ୍ମ ଫୁଲ? ନାଇଁ ଗୋ, ମୁଇଁ ତ ପଦ୍ମିନୀ ନାରୀର ପାଦ ସୁନ୍ଦର। ହଁ, ହଁ। ପଦ୍ମିନୀ ପାଦ ସଭାଶ୍ଚ। ହଏ ଗୋ। କେଶ ସଭାଶ୍ଚ ଚିତ୍ରିଣୀ। ଚିତ୍ରିଣୀ। କେଶ ବୋଇଲେ ବାଲଟା ଯଦି ଘନ କେଶ ପରି କଳା ହେଇଥିବା, କୁଞ୍ଚ କେଶୀ ହେଇଥିବା, କୁଞ୍ଚ ତମରଟା କୁଞ୍ଚ କେସି ଆଏ? ଟାଙ୍ଗରି ମୁଡ଼ି। ବାଲଟା ଘନ କେଶ ପରି ହେଇକରି କୁଞ୍ଚ କେଶ ହେଇଥିବା। ହଁ, ହଁ। ସେଟା ଚିତ୍ରେ, ଏଟା ଖରାପ ହେବା। ଇନା ନାଇଁ ଗୋ, ପଦ୍ମିନୀ ପାଦ ସଭାଶ୍ଚ କେଶ ସଭାଶ୍ଚ ଚିତ୍ରିଣୀ। ହସ୍ତିନୀ ଉରୁ ସଭାଶ୍ଚ। ଉରୁ ବଏଲେ ଆମର ଟୁକେଲ ଲୋକର ଜାନୁ ଜଙ୍ଘ। ଏ, ମୁଇଁ ଯେ ଉରୁ ବେଲେ ସେ କୁରକୁରି କେ ବୋଲତିନି। ନାଇଁ ଗୋ। ଚନାବାହାଲର ରୁଦ୍ର ବାବୁ। ଚନାବାହାଲ। ହଁ। ଚନାବାହାଲ। 100 ଟଙ୍କା ଅର୍ପଣ କରିଛନ୍। ହଁ। ମା ମହାଲକ୍ଷ୍ମୀ କୋଟିଏ ସମ୍ପତ୍ତି ପ୍ରଦାନ କରନ୍ତୁ। ଆଜ୍ଞା। ବୋଲ ଆନନ୍ଦେ ଏକବାର ହରି ହରି ବୋଲ। ଟୁକେଲ ଲୋକର ଜାନୁ ଜଙ୍ଘ ଯଦି ଉନ୍ନତ ଧରଣର ସୁନ୍ଦର ଦିଶୁଥାଏ, ସେଟା ହସ୍ତିନୀ ନାରୀ ବୋଲିକରି ଜାଣିପାରେ। ନି ଛିବାର କିଛି ମୁଇଁ। ହଁ। ସେଜର ପତ ତେଲି ମିଲା ଯେ ରାଧାକେ ପଚରା ପଖାଲି, ହଁ। ଏନ୍ତି ଭରି ଦଉଛନ୍, ଆର୍ ନାଇଁ ଛିବାର ବୋଲ। ହେଟା ନାଇଁ ଭରବେ କେଁ? ଖୋଲା ଦେଖଲେ ତ ଭରବେ ନା ରେ। ATM କିନି। ପତ କେନୁ ନା ଆଲା ଯେ ହେଟା ପଚରା ରାଧାକେ। ପିପେଲ ପତ। ଠେଟେଲ। ଠେଟେଲ ପତ କେନୁ ଆଲା ଯେ ହେଟା ପଚରା ବୋଲଛେ। ଆମର ନୂଆପଡ଼ା ଭାଷାରେ ବେରି ବୋଲସୁଁ। ହଁ। ଆମର ଭାଷା ବେରି ବୋଲସୁଁ। ହଁ। ତାପରେ ବଲାଙ୍ଗୀର କେ ପଲେଇ ଯିମା ବୋଇଲେ, ତମର କାଣା ବୋଲସନ୍ ଗୋ? ବାଣୀ। କୁଟିଲା ବୋଲସନ୍। ହଁ। ବାଣୀ ବୋଲସନ୍। ହଁ। ତାପରେ ବରଗଡ଼ କେ ପଲେଇ ଯିମା, ସୋନପୁର କେ ବୋଇଲେ ଠେଟେଲ ବୋଲସନ୍। ହଁ, ହଁ। ବରଗଡ଼ ଭାଷା ଆର୍ ଅଲଗା। ହଁ। ନନି ବୋଲସନ୍। ନନି ବୋଲସନ୍। ଏ ବଇତା ନା ତ ଠେଟେଲ ଅଛେ, ଆମର ଓଡ଼ିଶାରେ କେତେଟା ରାଜ୍ୟ ଅଛି? ହଁ, ହଁ। ବୋଇଲେ ଆମର ପଶ୍ଚିମ ଓଡ଼ିଶାରେ। ଦେଶ ଜାନି ଭାଷା, ହଁ। ରେଶ ଜାନି ଖୁସା। ଆମର ଭାଷା ଥି କହମି ବୋଇଲେ ମୋକେ ଗଏଁଲିଆଟା ଗୁଟେ ବଲମି। ହଁ। ସେଥିର୍ ଲାଗି ଆମର ନୂଆପଡ଼ା ଆଉ ବରଗଡ଼, ସମ୍ବଲପୁର ସବୁ ଭାଷାକେ ମୁଇଁ ମିଶେଇ କରି ନାଟ କରି ଯାଏସି। ହଁ। ତେଣୁ ଯାଇକରି ସମସ୍ତଙ୍କୁ ମିଠା ଲାଗ୍ସି। ହଁ। ଆଉ ଆମର ଭାଷା ଥି କହମି ବୋଇଲେ ଗଏଁଲିଆଟା ଗୁଟେ କାଏଁ? ତ ସବୁ ଜାଗାରେ, ସବୁ ଡିଷ୍ଟ୍ରିକ୍ଟରେ ସବୁ ଭାଷା ପରିବର୍ତ୍ତନ। ହଁ, ହଁ। ନନିଲ, ଆଉ ତେଲୁଗୁ ଭାଷା କିଛି ଯିମା ବେଲେ ରାଡ କେ ତ ଚୋସ୍ତନେ ଏକଡ଼େ ଗେଲ ତ ଇଏ ରୋ ବୋଲେ। ଗୋଲା ଗୋଲା ଅଛେ, କାଲି। ବୁଝିଲା? ଆର୍ ଛତିଶଗଡ଼ିଆ ଦେ ମୋର୍ ପେଟ୍ ପିରथे ଦାଇ। ଆଉ ଛତିଶଗଡ଼ିଆ ବେଲେ ମୋର୍ ପେଟ୍ ପିରथे ହୋ ଦାଇ। ଯେନ୍ତା ଦେଶ ଜାନିକରି ଭାଷା। ହଁ, ହଁ। ତ ସେ ଭାଷା ପରିବର୍ତ୍ତନ ହେସି। ଯେନ୍ ଜାଗାରେ ଆମେ ବରଗଡ଼ କେ ଯିମା ବେଲେ ଆମର ଠେଟେଲ କେ ଡାକ ବଲମା। ହଇ କଣ? ଆମର ନୂଆପଡ଼ା ଥି ପ୍ରୋଗ୍ରାମ କରମା ବେଲେ ଆମର ବାଇରି କାହିଁ ଗଲା ଗା ବଲମା। ହଁ, ହଁ। ଆଉ ବଲାଙ୍ଗୀର ଥି କରମା ବେଲେ ବାଣୀ କାହିଁ ଗଲା? ବାଣୀ କାହିଁ ଗଲା ବଲବେ। ଏନ୍ତା କରି 12 ପ୍ରକାରର ନାଁ ଅଛି। ହଁ, ହଁ। ନନିଲ, ତ କାଣା କହୁଥିଲି ମୁଇଁ ପାସରି ଗଲି ଇହାଦେ। ହଁ, ହସ୍ତିନୀ ଉରୁ ସଭାଶ୍ଚ, ମୁଖ ସଭାଶ୍ଚ ଶଙ୍ଖିଣୀ। ଶଙ୍ଖିଣୀ। ଶଙ୍ଖିଣୀ ନାରୀକେ ତୁମେ କେନ୍ତା ଜାନି ପାରବ ଜାନିଛ? କେନ୍ତା? ଶଙ୍ଖିଣୀ ନାରୀ ତାର ମୁଖମଣ୍ଡଳ ସବୁବେଲେ ସୁନ୍ଦର ଦେଖବା ପାଇଁ। ହଁ, ହଁ। ବିନା ଅପରେସନ ରେ ଗ୍ୟାରେଣ୍ଟି ଚିକିତ୍ସା। ବିନା ଅପରେସନ ରେ ଚିକିତ୍ସା? ନାଇଁ ହଉଛେ କି ବିନା ଅପରେସନ ରେ? ନାଇଁ, ନାଇଁ। ସେଇ ମନ ଦୁଃଖରେ ବସିଥିଲେ ମଧ୍ୟ ତାର ଚେହେରାଟା ହସ ହସ। ହଁ ଗୋ। ସେଟା ତମେ ହସ୍ତିନୀ ନାରୀ ବୋଲିକରି ଚିହ୍ନି ପାର। ହଁ, ହଁ। ଏଟା ହଉଛେ ନାରୀ ଜାତିଙ୍କର ଲକ୍ଷଣ। ଲକ୍ଷଣ। ଏଟା ତ ଲକ୍ଷଣ କହେଲ, ଲକ୍ଷ୍ମଣ କି ଯେନ୍ଟା ବି କହେଲ। ହଏ। ଯେ ଏ ଭିତରୁ କେନ୍ତା ଝିଅଟେ ଘରକେ ବିହା ବରପନ କରି କରି ଆନଲେ ଘର ସୁଖ ଶାନ୍ତିରେ ରହେବା, ବୁଆ ମା ସୁଖ ଶାନ୍ତିରେ ରହେବେ। ଏଟା ବ୍ରାହ୍ମଣକେ ପଚରାବ, ଖଡ଼ି ପାଞ୍ଜି ଦେଖାବ ଆର୍ ସିନା ଆନବ। ବୋଇଲେ କାଁ ଯେ ତମକେ ପଚରୁଛେ ଗୋ? ଏନ୍ତା ଝିଅ ଗୋଟେ ଗୋଟେ ଯଦି ବିହା ବରପନ କରବ ବୋଇଲେ ଘର ଛିନ୍ନ ବିଚ୍ଛିନ୍ନ, ପରିବାର ଅଲଗ, ବୁଆ ଅଲଗ, ମା ଅଲଗ। ହେଟା ଗୁଣ ଚଲ। ମସିନ୍ ଯେ ତୋର ପାଞ୍ଚଟା ପିଲାକେ ରାନ୍ଧି ରାନ୍ଧି ଦଉଛେ। ମୋର ବୁଆ ମା ଘରେ କେ ଭୋକ। ହେଟା ଟୁକେଲ ଲୋକର ଗୁଣ ଚଲନ ଉପରେ କାହାର କେନ୍ତା ଗୁଣ ଥିସି ଜାନିଛ? ଚଉଦସୁଖାର ସରପଞ୍ଚ ମହୋଦୟ 50-50 रुपया भेंट किए हैं। भेंट किए हैं। उनको हमारे नाटक पार्टी ओर से विशेष विशेष धन्यवाद। जय कलाकार, जय कला। ନାନୀ ଲୋ, ଏ ନାନୀ, ହଁ, ହଁ। ଶୁନବ ତ? ହଏ ଗୋ। ନଷ୍ଟିଆ କୁଦନ୍ତି ଯଦି ପିଙ୍ଗଳାକ୍ଷୀ, କପାଳ ଉଚ୍ଚା ଯଦି ଜାନୁ ଲଗ୍ନା, ଲୋମାଞ୍ଚ ଦେହି ଯଦି ତାମ୍ରକେଶୀ, ତାଂସ ବିମନ ନ ଚ ରାଜକନ୍ୟା। ମୋର କଥା ବୁଝି ପାରୁଛ? ଏ ତମର ଇ ଆଚ ମାଚ କଥା ଆମେ ନାଇଁ ବୁଝି ପାରୁ। ଇଟା ଆଚ ମାଚ କଥା? ହଏ। ଇଟା ସଂସ୍କୃତ ଭାଷାରେ ମୁଇଁ ତମକୁ ବୋଲି କହିଲି। ସଂସ୍କୃତ ଓଡ଼ିଆ ମାନେ ଆମେ ଦି ଲୋକ ବେଲେ ଖାଲି English. Yes, no, thank you very much, welcome. ଶୁଣ, ଆମର ଭାଷାରେ କହିଦେଉଛି। ହଁ। ନଷ୍ଟିଆ କୁଦନ୍ତି। ହଏ ଗୋ। ବୋଇଲେ ଟୁକେଲ ଲୋକର ଦାଁତ ଯଦି ଭଟାକେ ବାହାରିଥିବା। ହଏ। ଯଦି ପିଙ୍ଗଲ ଆଖି, ହଁ, ହଁ। ଆଖି ଯଦି ବଡ ବଡ ଥି। ଢେଲି ଆଖିଟା ଗୋ। ପିଙ୍ଗଲ ଆଖି, କପାଳ ଉଚ୍ଚା। ହଁ। ଟୁକେଲ ଲୋକ ଯଦି ଉଚ୍ଚ କପାଲି ହେଇଥିବେ। ଡେଙ୍ଗ କପାଲି। କପାଳ ଉଚ୍ଚା ଯଦି ଜାନୁ ଲଗ୍ନା। ଲଗ୍ନା। ଟୁକେଲ ଲୋକ ହେଇଥିବାର ଶୋଇଲା ସମୟରେ ବସ୍ତ୍ରକେ ସଜେଇ କରି ଶୋଇ ନାଇଁ ପାରୁଥିବେ। ମୋର ବାଗି। ଆବଲି କିଛି ମିଶି। ଯଦି ଜାନୁ ଲଗ୍ନା, ହଁ, ହଁ। ଲୋମାଞ୍ଚ ଦେହି। ହଇ। ଟୁକେଲ ଲୋକର ଦେହ ସାରା ଯଦି ଲୋମଯୁକ୍ତ ବାଲ ମାନେ ବାହାରିଥିବ। ହଁ, ହଁ। ଲୋମାଞ୍ଚ ଦେହି, ଯଦି ତାମ୍ର କେଶୀ। ହଇ। ତାମ୍ର ବେଲେ ତମ୍ବା ବର୍ଣ୍ଣ ପରି କଇଁରି ମୁଡ଼ି ଯଦି ବାଲ ହେଇଥିବା। ହଁ, ହଁ। ଯଦି ତାମ୍ର କେଶୀ, ତାଂସ ବିମନ ନଚ ରାଜକନ୍ୟା। କନ୍ୟା। ରଜା ଘରେ ଜନ୍ମ ହେଇଥିଲେ ବି ତାଙ୍କର ଗୁଣ ଟିକେ କମ ଥିସି। ଏ, ମକେ କମ ବାଲା, ମକେ ଭଲ ମାଲ ଗୋଟେ ଠିକ କରିଦେ। ମାଲ କାଏଁ ଯେ କହସ ଗୋ? କାହାର ଅଧିକ ଗୁଣ ଥିସି ସେଟା ପଚରା। ଶ୍ୟାମା ମୃଗାକ୍ଷୀ, ହଁ। କୁଚକୁମ୍ଭ ଯୁକ୍ତା, ଯୁକ୍ତା। ନାଭି ଗଭୀରା, ଗଭୀରା। ସମଦନ୍ତ ପନ୍ତା। ପନ୍ତା। ଶ୍ୟାମା ବେଲେ ବେଶୀ କଳା ନାଇଁ ଥିବା କି ବେଶୀ ଗୋରା ନାଇଁ ଥିବା। ହଁ। ମୃଗାକ୍ଷୀ ବେଲେ ମୃଗୁଣୀ ପରି ତାର ଆଖି ହେଇଥିବା। ହଏ ଗୋ। କୁଚକୁମ୍ଭ ଯୁକ୍ତା, ନାଭି ଗଭୀରା ସମଦନ୍ତ ପନ୍ତା। ପନ୍ତା। ଦାଁତ ମାନେ ସମାନ ଭାବରେ ବସିଥିବା। ବସିଥିବା। ପାଦର ଆଙ୍ଗୁଠି ମାନେ ସମାନ ଭାବରେ ବସିଥିବା। ହଁ, ହଁ। ସେଟା ହେଲା ଲକ୍ଷ୍ମୀବନ୍ତୀ ନାରୀ। ହଏ ଗୋ। ଧନ ଯୁକ୍ତା। ହଁ, ହଁ। କୋଟିଏ ସମ୍ପତ୍ତି ତାଙ୍କର ଘରେ ଥିସି। ଥିସି ଗୋ। ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ଆଗୋ ରତି ବିଜ୍ଞାନେ ପ୍ରମାଣ ଶୁଣ ଶୁଣ ଦେଇ ମନ। ସୁଜନ ହୋ ଶୁଣ ସୁଜନେ ଦେଇ ମନ। ପୁରାଣ ହୋ କରି କହୁଛି ମୁଇଁ ପୁରାଣର। ହଁ, ହଁ। ଆରେ ଘରକେ ଯିମା ବନି। ଚାଲ ଗୋ। ଆର୍ ତମର ଦାଦା ଆସଲେ ନା, ହଁ। କେତେ କଥା ଆମକୁ ଗାଲି କରସନ୍। ତମର ଦାଦା ନି ଆସବାର ଆଗରୁ ଆମେ ଘରକେ ପଲାମା, ରନ୍ଧା ବଢା କରମା। ହଏ ଗୋ। ତୋର ବହୁର ପଛ ପଛ ଥିବୁ, କେନ୍ ଆଡେ ନାଇଁ ଯିବୁ, ତୋର ବହୁ ଜାଣା ଖେଲେ ସେଟା ଖାଇବୁ, ତୋର ବହୁକେ ଦେଖୁଥିବୁ କେନ୍ତା କରସି କାଣା ନାଇଁ, କେନ୍ ଆଡେ ଯାସି କେନ୍ତା ନାଇଁ ବୋଲି କରି କହସନ୍। ମକେ ସେ କେନ୍ତା ତୋର ଦାଦା ଅଲଗା କଥା କହେସି। କେନ୍ତା ଗୋ? ଏନେ ତେନେ ନି ଭଟକବୁ, ଯେନ୍ଟା କହେବୁ ମୋର ବୁହେନକେ ମଙ୍ଗି ଟକି କରି ଖାଇବୁ। ଗାଁର ସାଥି ଚୋରଟା କିନି ନାଇଁ ଚୋରାବୁ, ହେଥିର୍ ଗୁନେ ମାଙ୍ଗି ଖାଇବୁ ବଲସନ୍। ନାଇଁ, ମୁଇଁ ନାଇଁ ଚୋରାଏ ଗୋ, ମାଗି ମୁଆ କରି ଖାଏସି। କେନ୍ ସେ ମୋର 10 ଟଙ୍କା ବେଟି ନେ ଲୁଗା କାଲି? ଏ ମା, ପଏସା ବେଲେ ହେଟା ଯେନ୍ ବି ଜମାନା। ଯେ ଘରକେ ଯିମା ଆର୍ ଆସଲେ କହମା। ଇ ନନି। ଓ। କେ ବଉଲ ରେ। ଏ ମୋ ସୁନ୍ଦରୀ ବଉଲ। କାଇଁ ହେଲା? ଏ ଚାଲ ଯିମା ନନି ହୋ। ଏ ରାଧା। ଚାଲ ଯିମା ଆମର ଘର। ଏ ଘରେ ଗାଲି ଦେବେ ହୋ। କିଏ ଗୋ? ମୋର ତ ହୋ ଶାଶୁ ଶଶୁର। ଏ ଚାଲ ଗେଲେ ମୋର। ଯାଉଛି ମା ବେଲ ଯାଉଛୁର। ଲାଗରେ ଲାଗା। ଆରେ ଘରେ ଗାଲି ଦେ। ଥିବେ ନନି ରେ ମୋର ଶାଶୁ ଶଶୁର। ତାଙ୍କର କଥା ଶୁନି କରି ହଲୋ ନନି ମତେ ଲାଗୁଛି ଡର। ତୁମେ ନାଇଁ କଲେ ନାଇଁ ନନି ମୁଇଁ ଯାଉଛେ ଘର। ତାଙ୍କର କଥା ଶୁନି କରି ହଲୋ ନନି ମତେ ଲାଗୁଛି ଡର। ଏ ତୁମେ ନାଇଁ କଲେ ନାଇଁ ନନି ମୁଇଁ ଯାଉଛେ ଘର। ଆସିଗଲେ ନେବେ ପରାଣ, ସାଙ୍ଗେ ଥିବ ଗେହ୍ଲେଇ ମୋର, ତମ ଦାଦା ତ ବଡ଼େ ଲୋକ। ତୁମର ଦାଦା ଆସୁଥିବେ ନ। କହେ ହଁ ନାନୀ, ଏ ତମର ଦାଦା କାଏଁ ଜହ୍ନ ମାମୁଁ ଆଜି ଉପର ନୁ ଆସିବେ। ତମେ ଦେଖୁଛ ହେ ଆଡ଼େ। ରୋଡ଼େ ରୋଡ଼େ ସେ ଆସିବେ, ବାଇରି ବୋଲି ସତେ ବାଇରି। କି ତୁମର ଦାଦା ଆସୁଥିବେ ନ, ଆସିଗଲେ ନେବେ ପରାଣ, ସାଙ୍ଗେ ଥିବ ଗେହ୍ଲେଇ ମୋର, ତୁମ ଦାଦା ତ ବଡ଼ ଲୋକର। ଓ। ଏ ରାଧା, ଦେଲ କାଏଁ ବାଧା? ଆଗୋ ରାଧା ଦେଲ ବାଧା, କେତେ କରି ଗୋ। କାଲିଆ ଭଜନ ଗୁଟେ ଗାଏ ପରେ। କଲିଆ ଭଜନ, ଗୋରିଆ ଭଜନ ନେଇ। ହଁ। ହେ ନନୀ, ଇ କାଲିଆ, କାଲିଆ, ଏ ମୋର କାଇଚ ମାଲିଆ। ବିଶ୍ୱକର୍ମା ପୂଜା ଉପଲକ୍ଷେ ମଞ୍ଚସ୍ଥ ହେଉଥିବା ମହାନ ପୌରାଣିକ ଦଣ୍ଡ ନୃତ୍ୟ ରାଧା କୃଷ୍ଣ ପ୍ରଥମ ଭେଟ। ସମସ୍ତଙ୍କର କଳାରେ ବିଶ୍ୱକର୍ମା ପୂଜା କମିଟିର ସଦସ୍ୟ ବୃନ୍ଦ 50-50 ଟଙ୍କା ଅର୍ପଣ କରିଛନ୍। ତାଙ୍କର ଚଲା ବାଟରେ ସେଇ ବାବା ବିଶ୍ୱକର୍ମା ସଦା ସର୍ବଦା ମଙ୍ଗଳ କରିଥାନ୍ତୁ। ବୋଲ ଆନନ୍ଦେ କୁମାର। ହରି ବୋଲ। ହରି ବୋଲ। କାଲିଆ, କାଲିଆ, ଏ ମୋର କାଇଚ ମାଲିଆ। ମୟୂର ଚୁରିଆ ଶ୍ୟାମ, ମୟୂର ଚୁରିଆ ଶ୍ୟାମ, ଆରେ କାଏଁ ହେଲା କାନେ ନାଇଁ ଶୁନ। ମୟୂର ଚୁଲିଆ ଘନଶ୍ୟାମ। ଓ, ମୟୂର ଚୁଲିଆ ଘନଶ୍ୟାମ। ବସ। କଳାକାର, କଳାକାର। ସେମାନେ ବି ରାଧା ବାହାରୁଥିଲେ ଗୋ ତାଙ୍କର ଦିନ। ମୟୂର ଚୁଲିଆ ଘନଶ୍ୟାମ। ଆରେ କାଲିଆ, କାଲିଆ, ଏ ମୋ କାଇଚ ମାଲିଆ। କାଲିଆ, କାଲିଆ, ଏ ମୋ କାଇଚ ମାଲିଆ। ମୟୂର ଚୁଲିଆ ଶ୍ୟାମ, ମୟୂର ଚୁଲିଆ ଶ୍ୟାମ, କାଏଁ ହେଲା କାନେ ନାଇଁ ଶୁନ। ମୟୂର ଚୁଲିଆ ଘନଶ୍ୟାମ, ମୟୂର ଚୁଲିଆ ଘନଶ୍ୟାମ, ଓ, ମୟୂର ଚୁଲିଆ ଘନଶ୍ୟାମ। ଆରେ କାଲିଆ, କାଲିଆ, ଏ ମୋ କାଇଚ ମାଲିଆ। କାଲିଆ, କାଲିଆ, ଏ ମୋ କାଇଚ ମାଲିଆ। ମୟୂର ଚୁଲିଆ ଶ୍ୟାମ, ମୟୂର ଚୁଲିଆ ଶ୍ୟାମ, କାଏଁ ହେଲା କାନେ ନାଇଁ ଶୁନ। ମୟୂର ଚୁଲିଆ ଘନଶ୍ୟାମ, ଓ, ମୟୂର ଚୁଲିଆ ଘନଶ୍ୟାମ, ମୟୂର ଚୁଲିଆ ଘନଶ୍ୟାମ, ଓ, ମୟୂର ଚୁଲିଆ ଘନଶ୍ୟାମ।